ଘଡ଼େ ବି ନାଇଁ ରହେ, ଇ ମନର୍ ଦୁଃଖ କେବେ କାହାକେ ନାଇଁ କହେ। ଘଡ଼େ ବି ନାଇଁ ରହେ, ମନର୍ ଦୁଃଖ କେବେ କାହାକେ ନାଇଁ କହେ। ଚାଲୁଥିସି ଏନ୍ତା ଘଡ଼ିର୍ କଁଟା ମେତାନ୍ ଟିକ୍ ଟିକ୍ ରାଏତ୍ ଦିନ୍, ଗୁଟେ ନୁହେଁ, ରୂପ୍ ତାର୍ ଭିନ୍ ଭିନ୍। କେତେବେଲେ କାହାର୍ କନିଆ, ତ କାହାର୍ ବହ, ତ ଆରୁ କାହାର୍ ମା। ଶେଷେ ସମକେ ନିଜର୍ କରସି, ଭୁଲି ଯାଏସି ନିଜର୍ ଗାଁ। କିଏ ହେବା ତାର୍ ସରି? ଉପରିଆ ହସୁଥିସି, ମନେ କେତନି କେତେ ଦୁଃଖ ଭରି। ଭୁଲି ଯାଏସି ନିଜର୍ ସୁଖ, ଭୁଲି ଯାଏସି ନିଜର୍ ହକ୍। ଇ ସକାଲର୍ ଛରା ଦିଆନୁ ନେଇକରି ରାତିର୍ ବାସନ୍ ମଜା ତକ୍ ସବୁ ଏପରେ ତାର୍ କାମ୍, କେଭେ ନାଇଁ ମାଗେ ଦାମ୍। ବିନ୍ ମଜୁରୀର୍ କରସି ସେ କବାର୍। ଥରେ ଭାବ, ଆମର୍ ଜୀବନଟା ଜୀବନ ଏ, ତାର୍ ଜୀବନଟା ଏ ଖାର୍। ହେଲେ ବି ତାହାକେ କରସୁଁ ଆମେ ଘିନ୍, ହେଲେ ବି ତାହାକେ କରସୁଁ ଆମେ ଘିନ୍। ତାହାକେ ସବୁ ଜନା, କେନେ କାଣା ଅଛେ, କାହାର୍ ଉଷୋ କଷା, ତ କାହାର୍ ପର୍ସ, ତ କାହାର୍ ନାସ୍ତା ଟିଫିନ୍। ଆମର୍ ଲାଗି ବୋଲି ବନି ଯାଏସି ସେ 24 ଘଣ୍ଟିଆ ମେସିନ୍। ନାଇଁ ଭାବୁ ତାହାକେ ସାନ୍, ସମାଜ୍ ତି ତାର୍ ବି ଅଛେ ଠାନ୍। ତାର୍ ଲାଗି ତ ଇ ସୃଷ୍ଟି, ତାର୍ ଲାଗି ତ ଇ ରଚନା। ଇ କଥାଟା ଜାନ୍ ରେ ଭାୟା, ଇ କଥାଟା ଜାନ୍, ସେ ଆମର୍ ମହତ୍, ସେ ଆମର୍ ମାନ। ସେ ଆମର୍ ମହତ୍, ସେ ଆମର୍ ମାନ। ଚାଲ ଆଏଜ୍ ତାହାକେ ଦେମା ସମ୍ମାନ, ଚାଲ ତାହାକେ ଆଏଜ୍ ଦେମା ସମ୍ମାନ, ଚାଲ ତାହାକେ ଆଏଜ୍ ଦେମା ସମ୍ମାନ।